ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଦିନେ ଟାଇମ୍ ହେଲାନ 10 ପାଖାପାଖି ହେଇଗଲାନ, ଆଉ ମୋର୍ ଫୋନ୍ଟା ଦେଖୁନ୍ ପୁରା ହ୍ୟାଙ୍ଗ ହେଇଯାଉଛି, ପୁରା ହ୍ୟାଙ୍ଗ ହେଇଯାଉଛି, ବିଲକୁଲ ନାଇଁ ହେବାର୍, ଭିଡ଼ିଓ ଛାଡ଼ି ନାଇଁ ହେବାର୍। କାଲି ତ କେଡ଼େ କଷ୍ଟେ ମଷ୍ଟେ ଟିକେ ଏଡ଼ିଟ୍ କଲି, ଆଉ ତାପରେ ଭଏସ୍ ଦେଲା ବେଲେ ନାଇକେଁ ପୁରା ବନ୍ଦ ହେଇଯାଉଛି। ତ ଦେଖିମି, ଇ ଯେନ୍ ଫୋନ୍ରେ ମୁଇଁ ଭିଡ଼ିଓ କରୁଛେଁ, ଇ ଫୋନ୍କେ ମୁଇଁ ଫେର୍ ନୂଆଟି ୱାଇଟି ଷ୍ଟୁଡ଼ିଓ ଆଉ କାଇନ୍‌ମାଷ୍ଟର୍କେ ଖୁଲମି, ତ ସେଟା ବି ନାଇଁ ପାରଲି କାଲି ଖୁଲି, ଗୁଟେ ଫାଲେ ଗଲି କିନି, ତ ହେଥିର୍ ଲାଗି ନାଇଁ ଖୁଲିନ। ତ ଚାଲୁ, ହେଦିନ ସବୁ ଛୁଆ ଗଲେନ ସ୍କୁଲ। ଆଉ ଇଟା ଦେଖୁନ୍, ମିଲ୍କି ବସିଛେ। ଇ ସ୍କୁଲ ନାଇଁ ଯାନେ ରେ, ସ୍କୁଲ ନାଇଁ ଯାନେ। ସ୍କୁଲ ଯିବାକେ ମନେ ଲାଗବାର୍? ନାକ କୁଲକୁଲୁଛେ। ର, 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 ପଡ଼ିଯା। ଏନ୍ତା ଏନ୍ତା ଉତ୍ପାତ ହେସି ମତେ ଭଲ୍ ଲାଗେ ତ। ଉତ୍ପାତ ନି ହୋ, ଉତ୍ପାତ ନି ହୋ, ମୁଇଁ ନି ପାରେ। ଇଟା ପଡ଼ିଯା ଫୋନ୍। ତ ଇହାଦେ ଟିକେ ମୁଇଁ ଘର ଦ୍ୱାର ସଫା କରସି, ତାପରେ ଯାଇକି ବାକି କାମ୍ ଧନ୍ଦା କରମି। ଆଉ ଚାଉଲ୍ ବି ଲଗେଇ ସାରିଲିନ, କପଡ଼ା ଲତା ବି ଉପରୁ ଆନଲିନ। ବହୁତ ଟିକେ ଆଜି ଖରା କରୁଛେ, ତ ଏନ୍ତା ଖରା କଲେ ନାଇଁ ବର୍ଷା ହେସି ଓ। ହନୁମାନ ମହାପୁରୁ ଆଉ ସୀତା ମହାପୁରୁ ଛତ୍ ଉପରେ ବର୍ଷା ହଉଥିଲା କେନେ ଗାଧି ଯାଇଥିଲେ, ମୁଇଁ ଦେଖିଲି କାଲି ଉପରେ ଥିଲି। ଏ ହନୁମାନ ମହାପୁରୁ ଆଉ ସୀତା ମହାପୁରୁ ଗାଧି ଯାଇଥିଲେ। ଆଉ ଛତ୍ ଉପରକେ ଆମର। ଛତ୍ ଉପରକେ ଗାଧି ଆସିଥିଲେ ଆମର ଛତ୍ ଉପରକେ, ତ ମିଲ୍କି ଦେଖଲା ନା ଗା? ହଁ ତ। ତତେ ବୁଇନାନୀ କି ଛକୁ ଦେଖି ନେମି ଯେ। ମତେ ଆର୍ ବୁଇନାନୀ ଛକୁ ଦେଖି ନେବୁ? ହଁ। ହଁ। ମହାପୁରୁ କେ। ହଁ, ମହାପୁରୁ କେ ଦେଖି ନେବୁ। କାଲକେ ବିହାଘର ଯିବୁ ଖଞ୍ଜି। ଛୁଙ୍କୁ ଦେଖେଇଦେମା, ହନୁମାନ ମହାପୁରୁ ଆଉ ସୀତା ମହାପୁରୁ ଆମ ଛତ୍ ଉପରକେ ଗାଧି ଆସିଥିଲେ। ତ? ମୁଇଁ କେନ୍ତା ଗାଧସି, ମହାପୁରୁ କହିଲେ କି ମୁଇଁ ବି ଗାଧମି, ନି ଏନ୍ତା ଛତ୍ ଉପରେ ଗାଧି, ମୁଇଁ ବି ଗାଧମି କହିଲେ ଆଉ ଗାଧି ଦେଲେ। ହଁ, ଗାଧି ଦେଲି। ହଁ, ମୁଇଁ ଦେଖିଲି। ହଁ, ସେ ଦେଖିଲା। ଦେଖିକି କାଁ କହିଲି? କାଣା କହିଲୁ? କହ। କାଁ କହିଲି? କହ। ମହାପୁରୁ ଆଉ କାଁ କହିଲି? ମହାପୁରୁ ଆଉ କାଣା କହିଲୁ କହ? ମହାପୁରୁ କି କାଁ କହିଲି? ହଁ, କହ, କାଣା କହିଲୁ ଯେ? କାଁ କହୁଛ କହିଲି, କାଁ କହିଲି? ମହାପୁରୁ ତମେ ଆଇସ କାଁ ଗାଧି ଗଲୁ କାଁ? ହଁ। କାଣା ଖାଇଲୁ ନ ଟିକେ କହିଦେ। ଭାତ। ଭାତ। A for apple ଟିକେ କହିଦେ। ନା, ମୁଇଁ ଇଟଲି ଖାଇଛେ। ଇଟଲି ଖାଇଛୁ କେଁ? ଚାଲ୍, ଗଲା ସଫା କରସି, ଚାଲ୍, ଚାଲ, ଚାଲ। ସବୁ ଜିନିଷ୍ ମାର୍ ପକେଇ ଦଉଛେ ମୁଇଁ, ଆଉ ଟିକେ ଘର ଦ୍ୱାର ଟିକେ ଜଲ୍ଦି ଜଲ୍ଦି ସଫା କରସି। ଚାଲ୍, ଚାଲ୍, ଚାଲ୍। ସେଟା ବି ମୁଇଁ। ତ ଇଟା ଦେଖୁନ୍, ମୋର୍ ଖଟ୍ ପିଣ୍ଡା କେନ୍ତା ହେଇଛେ ଯେ ଦେଖୁନ୍, ପୁରା କେଚକେଚା କରି ଦଉଛନ୍ ଛୁଆମାନେ। ଆର୍ ସେମାନେ ସ୍କୁଲ ଗଲେ ଏଖି ନେଇକେଁ ମୁଇଁ ଖଟ୍ ପିଣ୍ଡାଟା ଟିକେ ସଫା ସୁତରା କରସି, ନାଇଁ ହେଲେ ବିଲକୁଲ ନାଇଁ ହୁଏ। ତ ଖୁଆ ପିଆ ଯେନ୍ କରି କରି ଯାଇଥିସନ୍, ମଜା ଘଷା କରସି, ତାପରେ ଖଟ୍ ପିଣ୍ଡା ଝରାଝରି କରିଦେସି। ଆଉ ଥିଲେ ତ ନାଇଁ କହନ, ଯେନ୍ତା କରୁଛନ୍ ଯେ ବେଡସିଟ୍ କାହିଁ, ଉଢ଼ଲାଟା କାହିଁ। ଆଉ ଇଟା ଟିକେ ବର୍ଷା ହଉଛେ କିନି ତ ଶୀତ୍ କରୁଛେ। ଆଉ ଇଟା ଦେଖୁନ୍, ମିଲ୍କି ନାଇଁ କାଁ ମନ ଘାଣ୍ଟି ହଉଛେ। ସେ ନିକେଁ ଟିକେ ସଜା ବଜା କର୍ ବେଲେ ନିକେଁ ସେ ଆଉ ଟିକେ କେଚକେଚା କରି କରି ପଲାବା, ତ ହେନ୍ତା କରୁଛେ। ଆଉ ଇଟା ନେଇକେଁ 2-3 ଦିନ୍ ହେନ ବର୍ଷା ବି ହଉଛେ ଆର୍ ଖରା ବି ହଉଛେ। ଯେନ୍ତା ତୁଟେ ଖରା କରୁଛେ ନେଇକେଁ 2:30-3 ବାଜିଲେ, ତାପରେ ପୁରା ବର୍ଷା ହେଇଯାଉଛେ। ତ ଇଟା ଦେଖୁନ୍, ପୁରା ମୁଇଁ ସଫା ସୁତରା କରମି ଏଟାକେ। ଆଉ ମିଲ୍କିକେ ଯା ତ ବୋଲଛେ, ବାକି ସେ ନାଇଁ ଯା କହୁଛେ, ଇନେ ରହବାର୍ କେ ଇଟା। ତ ସେ ଇନେ ଡ୍ରେସିଂ ଟେବୁଲ୍ ନ ସଜା ବଜା ହେବା, ତାପରେ ଲିପଷ୍ଟିକ୍, ଆଇବ୍ରୋ ଯାହା ବି ଥିବା, ଆଇବ୍ରୋ ତ ମୁଇଁ ନାଇଁ ମାଖେ, ବାକି ସେମାନେ ମାଖି ମାଖି କରି ସରେଇ ବି ଦେଲେନ, ତ ହେନ୍ତା କରସନ୍। ତ ଚାଲୁନ୍, ଇହାଚିନେ ମୁଇଁ ଝାରମି ଏଟାକେ ଟିକେ କେରେଇ ଦେଇକରି। ତ ଇଟା ଦେଖୁନ୍, ଝରା ଫରା ମୋର୍ ସର୍ଲା, ତାପରେ ମୁଇଁ ଦେଖୁନ୍ ପାରି ଦେଇଛେଁ। ଆଉ ଏଭେ ନେକେଁ ବେଡସିଟ୍ ଉପରେ କନ୍ଥା ପାରୁଛେଁ, କାଏଁଥିର୍ ଲାଗି ବେଡସିଟ୍ଟା ପୁରା ଉପରକେ ଚଢ଼ବ ବେଲେ ନେକେଁ ସବୁ ଗଦେଇ ହେଇଯାଉଛେ। ଆଉ କଟନ୍ ବେଡସିଟ୍ ମାନେ ବର୍ଷା ମାସେ ଶୁଖେ ନାଇଁ, ଆଉ ସିପର୍ଟା ମାନେ ନେକେଁ ଭଲ୍ ହେସି, ଶୁଖି ଯାଏସି। ବାକି ସେଟାର୍ ଉପରେ ନେକେଁ ମୁଇଁ କଥଲି ଯୁଡ଼େ ବାହାର୍ କରେଇଛେଁ, ଯେନ୍ ଗରମ୍ ନାଇଁ ଲାଗ୍ଲା କେଁ, ହେ ଦିନ୍ ଠାନୁ ବେଡସିଟ୍ ଉପରେ ନେକେଁ କନ୍ଥା ଯୁଡ଼େ ମୁଇଁ ପାରି ଦଉଛେଁ। ଆର୍ କନ୍ଥା ଅଛେ ତିନ୍ ଚାର୍ଟା, ତଲେ ମୁଇଁ ପକେଇ ଦେଇଛେଁ। ତ ହେଟାକେ ମୁଇଁ ନିଜେ ଘରେ ଏକା ଟିପି କରି, କରି ପକେଇଛେଁ ତିନ୍ ଚାର୍ ଖଣ୍ଡ କନ୍ଥା। ଆଉ ମୋର୍ ମା ଦେଇଥିଲା, ମୋର୍ ବଡ଼୍ ପୁଅ ଯେତେବେଲେ ହେଇଥିଲା, ହେତେବେଲେ କନ୍ଥଲି ଆଉ କନ୍ଥା ଦୁଇଟା ମିଶେଇକି ଦେଇଥିଲା। ବାକି ଇନେ ନେକେଁ କନ୍ଥାକେ ବି କନ୍ଥଲି କହେସନ୍। କଥଲି ଆମର୍ ଫେଲେ ହାଫ୍‌ଟାକେ କଥଲି କହେସନ୍ ଆର୍ ଫୁଲ୍‌ଟାକେ କନ୍ଥା କହେସନ୍। ବାକି ଏନେ ସେ ଫୁଲ୍‌ଟାକେ ବି କଥଲି ଲମ୍ବାଟାକେ ଆଉ ସର୍ଟଟାକେ ବି କଥଲି କହେସନ୍ ଦୁଇଟାକେ। ତ ହେ ସବୁକେ ମୁଇଁ ମିଶେଇ ଦେଇକରି ଯେନ୍ଟା ସର୍ଟ କରିଥିଲା ହେଟାକେ ମୁଇଁ ଫିକି ଦେଇକରି ପୁରା ଭଲ୍ ଶାଢ଼ୀ ମାନେ ଦେଇକରି ଫେର୍ ନୂଆଟି କରିଦେଇଛେଁ। ଆଉ ଏନ୍ତା କଟନ୍ ଶାଢ଼ୀ ମାନେ ନାଇଁ କାଏଁ, ଏବେ ସମ୍ବଲପୁରୀ ଶାଢ଼ୀ ମାନେ ପୁରା ସୁନ୍ଦର୍ ସୁନ୍ଦର୍ଟା ମିଲୁଛେ, 250-300 ଭିତରେ କିନି, ତ ହେଇଟାକେ ମୁଇଁ ଲଗେଇ ଦେଇଛେଁ। ତ ଦେଖୁନ୍, ମୋର୍ କାମ୍ ଧନ୍ଦା ସରଲା, ରନ୍ଧା ବଢ଼ା ବି ପୁରା ସରଲାନ। ତାପରେ ଆଜି ଟିକେ ସିଲାବାର୍ ଅଛେ, ତ ସିଲେଇ ଯିମି, ଦେଖମି କେନ୍ତା ହଉଛେ ଯେ। ଆଜି ଟିକେ ଅବତାର ଦେଖି ଯିବାର୍ ଅଛେ ମାର୍କେଟ ଆଡ଼େ। ବଏଲେ ଅବତାର ତ ଦେଖି ଯିବାର୍ ନାଇନ, ବାକି ହେନେ ଗୁଟେ ତୁନସା ଆନବାର୍ ଅଛେ, ତ ହେଥିର୍ ଲାଗି ହାଡ଼କେ ଯିମୁ। ତ ଭାବୁଛୁଁ ହେ ବାଟୁ କରି ଯିମୁ ବୋଲିକରି, ଯଦି ହେବା ତ ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରମି। ବଲାଙ୍ଗୀର ଜଗନ୍ନାଥ ମହାପ୍ରଭୁଙ୍କ ଦର୍ଶନ ଆପଣମାନେ ବି କରିପାରବେ। ତ ଇଟା ଦେଖୁନ୍, କପଡ଼ା ଟା କେନ୍ତା ଶୁଖେଇଛେ ଯେ, ଆଉ ଇଟା ନିକା ଫେର୍ ହାବା ପବନ ଆଏଲାନ, ଦେଖିପାରୁଥିବେ ଉପରର ଗଛ ଖୁଣ୍ଟ ମାନେ, ଫେର୍ ହାବା ପବନ ଆଏଲାନ। ତ ଇଟା ମୁଇଁ ଇ ଖପର ଉପରେ ନ ଦେଇ ଦେଇଛେଁ। ଆର୍ ମତେ ଡର୍ ଲାଗ୍ସି ଏନ୍ତା ଯାହିଁ ତାହିଁ ଶୁଖାବାର୍ କି ସତେ, କେନ୍ଥି ଟେଙ୍ଗଟା, କେନ୍ଥି ସେ କୁଏର ବଲା ହେନ୍ତାଟା ମାନେ ଥିସନ୍। ତ ହେଥିର୍ ଲାଗି ନା ଗୁଟେ ଅଛେ କିନି ସେ ଲିସିଙ୍ଗା ଗଛର ଡାଲ୍ଟିଏ, ତ ହେ ଉପରେ ମୁଇଁ ଇଟା ପକେଇ ଦେଇଛେଁ। ଆଉ ଦେଖୁନ୍ କେନ୍ତା ମସ୍ତ ଖରା କରୁଛେ, ବାକି ଫେର୍ ମସ୍ତ ହାବା ବି ମାରୁଛେ। ତ ଇଟା ଦେଖୁନ୍, ଅଧା ସିଲେଇ କରି ରଖିଦେଇଛେଁ, ଆଉ ଗୁଟେ ବ୍ଲାଉଜ୍ ନେଇ ଆସିଥିଲେ, ବାକି ମୁଇଁ ସିଲେଇ ନାଇଁ କରିଥେଁ, କାଏଁ ବଟମ୍ ନାଇଁ କରିଥେଁ, ତ ହେଟା ବି କରମି ରାତିକା। ତ ଇଟା ଦେଖୁନ୍, କିହେ ନାଇଁ ଖାଏବାର୍ ତେଲି। ଆଉ ହେନ୍ତେ ତ ରନ୍ଧାବଢ଼ା ସରିଯାଉଛେ, 11, 11:30 ବଜେ ମୋର୍ ରନ୍ଧାବଢ଼ା ସରିଯାଉଛେ। ତ ହେତେ ଭିତରେ ମୁଇଁ ବ୍ଲାଉଜ୍ କାଟୁଛେଁ, ତାପରେ ଯେ ସିଲଉଛେଁ ବେଲେ 1:30-2 ବଜେ ତକ୍। ଆର୍ ଆମେ ଖାଇବାଟା ପୁରା 2:30-3 ବାଜୁଛେ, ମଜା ଘଷା କରବାର୍ ତକ୍। ତ ହେତ୍କି ବେଲ୍ ତକ୍ ମୁଇଁ ତାମାନେ ଦେଇ ଆସି ଯାଇକରି ସିଲଉଥିସି ଟିକେ ଟିକେ କରି। ଆଉ ଉପର ବେଲା ହେଲେ ଆର୍ ବିଲକୁଲ୍ ବି ନାଇଁ ହେବା ସିଲେଇ। ସିଲେଇ ଏକା ନାଇଁ ହୁଏ। ଆଉ ଉପରେ ଆମର୍ ତ ପୁରା ଡେଙ୍ଗା ହେଇଛେ, ବଲ୍ ଯେ ନେଇକେ ନାଇଁ ଦିଶି ବିଲକୁଲ୍। ଆର୍ ପାଖେ ବି ବଲ୍ ନାଇନ, ହେଥିର୍ ଲାଗି ମୁଇଁ ରାତି କେବେ ବି ନାଇଁ ସିଲେ। ଆଁଖର ବି ମୋର୍ ହେନ୍ତା ପେନ୍ ହେସି, ହେଥିର୍ ଲାଗି ବି ମୁଇଁ ନାଇଁ ସିଲେ। ଆଁଖ ବି ଦେଖେଇ ଯାଇଥିଲି ଆଁଖ ଡାକ୍ତରକେ, ଯେନ୍ଟା କି ଲାଲ୍ ଲାଲ୍ ହେଇକରି ଖାଲି ଖୁଜାସି। ତ ପାଏନ୍ର ଅଭାବ୍ ଲାଗି ବୋଧେ ହେନ୍ତା ହେସି। ଆଉ ପାଏନ୍ ଯଦି କୁଆଁଟା ଗାଧଲ ନାଇଁ କେଁ ଜର୍ ଆନ୍ସି, ତାପରେ ଯେ କଲ୍ ପାଏନ୍ ଯଦି ଗାଧଲ ପାଏନ୍ର ଅଭାବ୍। ଇହାଯେନ୍ ତ ଗୁଟେ ଗୁଟେ ମିଟର୍ ମାନେ ବସେଇ ଦେଲାନ, ଘଣ୍ଟେରେ ନାଇଁ କେଁ ତମେ ପଏସା ଦେବ, ଘଣ୍ଟେକେ ପାଏନ୍ ଦେବା। ତ ଆମେ ଏତ୍କି ଲୋକକେ ନାଇଁ କେଁ ଘଣ୍ଟେର ପାଏନ୍ ଆମକୁ ପୁରା ସର୍ଟକଟ୍ ହେଇଯାଉଛେ, ପୁରା ଅଭାବ୍ ହଉଛେ, ଯେନ୍ଟା କି ଆମକୁ ପିଇବା ରାନ୍ଧବାର୍ଟା ତ ଛିଣ୍ଡଲା ବେଲକେ ନାଇଁ କେଁ ପୁରା ବନ୍ଦ ହେଇଯାଉଛେ, ତ ଗାଧବାର୍ଟା ନାଇଁ ହେବା। ତ ହେତି ଦିନୁ ଆମେ କୁଆଁର ପାଏନ୍କେ ବ୍ୟବହାର୍ କଲୁନ ଏଭେ। ଇଟା ପୁରା ମାସେ ହେଲାନ ପୁରା କୁଆଁର ପାଏନ୍ ଆମର୍ ଲାଗିଛେ ଉପରକେ, ଆର୍ କଲ୍ ପାଏନ୍ଟା ଆମେ ଖାଇବାର୍ ପିଇବାର୍ଟା କରୁଛୁଁ। ତ ଇଟା ଦେଖୁନ୍, ମୋର୍ ସିଲାବାର୍ଟା ଷ୍ଟାର୍ଟ ହେଇଗଲାନ। ଆଉ ମେସିନ୍ ନାଇଁ କେଁ ଏଭେ ଟିକେ ବେଶୀ ନାଇଁ ସେନ୍ତା ହେବାର୍ ସିଲାବାର୍ କିନି। ତ ଏତେ ନ ମୁଇଁ ସିଲଉଛେଁ ଏତେ ବେଲେ, ବାକି ନାଇଁ ହେଲା ଏତେ ବେଲେ ବେଲେ ବି ନାଇଁ ସିଲାବାର୍। ତ ହେଥିର୍ ଲାଗି ଟିକେ ତେଲ୍ ତୁଲା ଦିଆ ପଡ଼ବା, ନାଇଁ ଦେବା ତେଲି। ଦେଖମି, ସିଲେଇ ସାରସିଁ, ତାପରେ ଯାଇକି ହେନ୍ତା ବୋଲସିଁ। ଆଉ ସବୁଦିନ ନାଇଁ କେଁ ସିଲେଇ ସାରଲେ ଆର୍ ନାଇଁ ଦିଏନ, ପାସରି ଦେସିଁ। ତ ଫେର୍ ଦିନେ ଯେନ୍ ଦିନ ଟିକେ ଉସ୍ତାରେ ପାଏସି ନାଇଁ କେଁ, ସବୁକେ ଖୁଲି ଖୁଲା କରି ଫେର୍ ବି ତେଲ୍ ତୁଲା ଦେଇକରି ସଫା କରି ପକାସିଁ। ତ ମୋର୍ଟା କେତେ ଦିନ ପଡ଼ିଥିଲା, ମୁଇଁ ନାଇଁ ସିଲାବାର୍। ଆଉ ଇ ଶାଢ଼ୀରେ ଜୁହ୍ନା ବ୍ଲାଉଜ୍ ବି ମୁଇଁ ପିନ୍ଧିଛେଁ ସିଲାବାର୍ ହଦରେ। ତ ହେନ୍ତା ହଉଛେ, ମୋର୍ଟା ନିଜେ ମୁଇଁ ନାଇଁ ସିଲାବାର୍, ଆଉ ଅଲଗା ଲୋକର୍ଟା ଆନଲେ ସେମାନେ ମାଗି ଯାଉଛନ୍ କିନି, ତ ହେଥିର୍ ଲାଗି ବି ମତେ ସିଲାବାର୍କେ ପଡୁଛେ। ତ ଦେଖୁନ୍, ରଥଯାତ୍ରା ତ ରଥଯାତ୍ରା ବାଗିର୍ ଏକା ନାଇଁ ଲାଗଲାନ। ଯେତେ ବର୍ଷା ହେଲା ଯେ ନାଇଁ କହନ, ମୁଇଁ ଆର୍ ଭିଡ଼ିଓ ବି ଏଣ୍ଡ କରି ନାଇଁ ପାରିଲିନ, କାଏଁଥିର୍ ଲାଗି ଲାଇଟ୍ ପଲେଇଥିଲା, ତ ହେଥିର୍ ଲାଗି ମୋର୍ ଫୋନ୍ରେ ଚାର୍ଜ ବି ନାଇଁ ଥାଇ। ତ ପୁରା ବର୍ଷା କେତେ ଟିକେ ନାଇଁ କହନ, ବହୁତ ଟିକେ ବର୍ଷା। ତାପରେ 7 କି 7:30 ବାଜଲା, ତାପରେ ଯାଇକିରି ଘରୁ ବାହାର କରାଲେ। ତ ଚାଲୁନ୍। ତ ଇଟା ହଉଛେ ସନ୍ଧ୍ୟା ଟାଇମ୍। ଦେଖୁନ୍, ଆମେ ମାର୍କେଟକେ ପଲେଇ ଆସିଲୁନ। ଇଟା ହଉଛେ ଗାନ୍ଧୀ, କାଣା ଗାନ୍ଧୀ ଛକ୍ ବଲସନ୍, ବିକ୍ରମ ଛକ୍ ବଲସନ୍, ଆଉ କେତେ ଲୋକ୍ ଗାନ୍ଧୀ ଛକ୍ ବଲସନ୍। ତ ଇଟା ଦେଖୁନ୍, ବିକ୍ରମ ଛକ୍କେ ଆମେ ପଲେଇ ଆସିଲୁନ। ଆଉ ଇନେ ଦେଖୁନ୍, ବଡ଼ ବଡ଼ ମୂର୍ତ୍ତି। କେନ ମହାପ୍ରଭୁ ଆସନ୍ ଯେ ମୁଇଁ ବି ହେତେ ନାଇଁ ଜାନେ, ବଲେ ତ ଗୁନ୍ଦଲି ଯାଏସି କହେସନ୍ ନାନୀ ଘରେ। ବାକି ଇତାର୍ ବାପା ବି କହୁଥିସନ୍, ଇନୋଟା ସେନ୍କି ଗଲେ, ସେନୋଟା ସେନ୍କି ଯାଏସନ୍ ବୋଲିକିରି। ସେମାନେ ଅଛନ୍ ନା ଛୁଆ ଦିନୁ ତ ଦେଖି ଆଉଛନ୍, ବାକି ମୁଇଁ ପାସରି ଦେସି। ତ ଦେଖୁନ୍, ମହାପ୍ରଭୁଙ୍କୁ ଟିକେ ଦର୍ଶନ କରୁନ୍, କେତେ ସୁନ୍ଦର ଦିଶୁଛନ୍ ଯେ ଦେଖି ପାରୁଥିବେ। ଆର୍ ବହୁତେ ଭିଡ଼ ଏଠାନେ ହେସନ୍, ବଢ଼ିଆ ସଜା ବଜା ବି ହେସି। ତାପରେ ଇନେ ଭୋଗ ବି ବଣ୍ଟା ହେସି, ଖିଚଡ଼ି ଭାତ ଦେସନ୍। ତ ଇନେ 10 ଟଙ୍କିଆ ସାମାନ ମାନେ ବି ବହୁତ ବଢ଼ିଆ ବଢ଼ିଆଟା ମାନେ ବସିଛେ, ଯେନ୍ଟା କି ରଡୁଥିଲେ। ବାକି ମୁଇଁ କହିଲି କି ଆସ୍ଲା ବେଲେ ଘିନ୍ମା ବୋଲିକରି, ତ ଆସ୍ଲା ବେଲେ ଫିର୍ ଇ ବାଟେ ନା ଆସିନ, ଆମେ ସେ ବାଟେ କରି ପଲାନୁ। ତ ଦେଖୁନ୍, ତାର୍ ଡେକୋରେସନଟା କେନ୍ତା ବଢ଼ିଆ ସଜେଇଛନ୍ ଯେ। ଆଉ ଯେନ୍ ମାନେ ଆସ୍ବେ ନିକା ବଲାଙ୍ଗୀରକେ, ଟିକେ ସିଓର ବିକ୍ରମ ଛକ୍କେ ଆସୁନ୍ ଆର୍ ଦର୍ଶନ କରୁନ୍ ଜଗନ୍ନାଥ ମହାପ୍ରଭୁଙ୍କୁ। ଆଉ ଇନେ ପ୍ରୋଗ୍ରାମ୍ ମାନେ ବି ହେସି, ଅର୍କେଷ୍ଟ୍ରାର ପ୍ରୋଗ୍ରାମ୍, ଭଜନ ସମାରୋହ ମାନେ ବି ହେସି, ସବୁଦିନ ହେସି। ବାକି ଏଇଥର କେନ୍ତା ହେଇସି କି ଜାନେ ଆଜି ହେଲା କି ନାଇଁ ଯେ। ବାକି ଏଇଟା ଦେଖୁନ୍, ସବୁ 10 ଟଙ୍କିଆ, 5 ଟଙ୍କିଆ ସାମାନ ମାନେ, 5 ଟଙ୍କିଆ ତ ନାଇନ, 10 ଟଙ୍କିଆଟା ଆଉ 15 ଟଙ୍କିଆଟା ହେନ୍ତା ସାମାନ ମାନେ ଅଛେ। ତ ଏଇଟା ଠିଆଡ଼େଇଛନ୍ ଆଉ ଆମେ ନା ପନିପରିବା ଘିନ୍ମୁ ତୁନସା, ତାପରେ ଆମେ ଯିମୁ। ତ ଆଜି ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରବେ, ସପୋର୍ଟ ବି ଟିକେ କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ଟିକେ ସେୟାର କରବେ। ତ ଏଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓକେ। ଜୁହାର, ଗୁଡ୍ ନାଇଟ୍।